ଦେଖୁନ୍, ଏଟା ଆଜି ଆମର୍ ଲଞ୍ଚ। ବହୁତ ତ ବର୍ଷା ହଉଛି, ବେଶୀ କିଛି ରାନ୍ଧବାର୍ ଲାଗି ଇଚ୍ଛା ନାଇଁ ଲାଗ୍ଲା। ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ମତେ ଟିକେ ବେଶୀ କିଛି ରାନ୍ଧବାର୍ ଲାଗି ଇଚ୍ଛା ନାଇଁ ଲାଗ୍ଲା, ତ ହେଥିର୍ଲାଗି ଟିକେ ଜିରା ରାଇସ୍ କରିଦେସି, ଲେଟ୍ରେ କରିକି ସାଙ୍ଗେ ସାଙ୍ଗେ ଖାଇ ହେବା ବୋଲିକି ଏଟା ବସାଲି। ଦେଖୁନ୍, ଏଟା ଚାଉଳକେ ଧୁଇକି ଥୁଇ ଦେଇଛେଁ। ପାଣି ଟିକେ ହେଟା ଗରମ, ଇଟା ସେ ଡାଲଚିନି ଟିକେ ଆଉ ଫୁଲ୍ଟେ ବତୁରେଇଛେଁ। ଆଜିକାଲି ଫୁଲ୍ ମାନକେ କେତେ କଲର୍ ଦଉଛନ୍, ହେଥିର୍ଲାଗି ବତୁରେଇ ଦେଇଛେଁ, ନହେଲେ ଅଲଗା କିଛି କାରଣ ନାଇଁ। ଆଉ ପାଣି ହେଟା ଚାଉଳ ଗିନେ ନେଇଛେ, 2 ଗିନା ପାଣି ହେଟା ଗରମ କରିଦେଇଥିଲି ଟିକେ। ଏଟା ସବୁ ପ୍ରିପାରେସନ୍ କରୁ କରୁ ଟିକେ ଗରମ ହେଇଯାଉ ବୋଲି ବସେଇ ଦେଇଥିଲି। ଆଉ ପ୍ରେସର୍ କୁକର୍ରେ କରିଦେମି, କିଛି ନାଇଁ କରେ, ସାଦା ସିମ୍ପଲ୍ ଜିରା ରାଇସ୍ ଟିକେ କରିଦେମି ବୋଲି ଭାବଲି। ଆଉ କେତେ ବର୍ଷାରେ ଆଉ ବେଶୀ ରାନ୍ଧବାର୍ ଲାଗି ବି ଇଚ୍ଛା ନାଇଁ। ଏଟା ଜିରା ଟିକେ ଫୁଟେଇଦେଲି, ଆଉ ତେଜପତ୍ର ଆଉ ଡାଲଚିନି ଟିକେ ଯାକର ଆଉ ଫୁଲ୍ଟା ଦେଇଦେଲି। ଟିକେ ହେଟା ଗରମ ହେଇଗଲା, ଫୁଟିଗଲା କି ଜିରାଟା, ଏଇଟା ଚାଉଳଟା ଦେଇଦେଲି। ଟିକାକର ଭାଜି ତ ବେଶୀ କିଛି, ଏଇଟା ତ ବେଶୀ ପରିଶ୍ରମ ନାଇଁ ଲାଗେ, ବହୁତ ଜଲ୍ଦି ହେଇଯାଏସି। ମୁଇଁ ପ୍ରେସର୍ କୁକର୍ରେ କରୁଛି, କଢ଼େଇରେ କଲେ ବି ହେଇଥିତା, ହେଲେ ପ୍ରେସର୍ କୁକର୍ରେ ସକାଳେ ଚଣା ସିଝେଇଥିଲି ଯେ ମୁଇଁ କହିଲି ଏଇଥି କରିଦେସି ବୋଲି ଆଉ ଏଇଥି କରିଦଉଛେ। ହେଟା ଲୁଣ ଯେତ୍କି ଲାଗ୍ବା ଦେଇଦେଲି। ଆଉ ତ କମ୍, ଦୁଇ ଜଣ ଖାଇବାର୍ ଲାଗି ବେଶୀ କରବାର୍ ନାଇଁନ। ଯେତ୍କି ଲାଗ୍ବା ଲୁଣ ଦେଇଦେଲି, ଆଉ ଟିକେ ଭାଜି ଦଉଛେ। ଟିକେ ଭାଜି ଦେଲେ ଖିଲା ଖିଲା ହେଇକି ରହେସି। ଆଉ ଗୁଟେ ଜିନିଷ ଦେଇଛେ ଲାଷ୍ଟରେ ଦେଖବେ। ଦେଖୁନ୍, ଟିକେ ଭାଜି ହେଇଗଲେ ତାପରେ ପାଣି ଦେବା। ମୋର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ କରି ଆସିଛନ୍, ସବସ୍କ୍ରାଇବ୍ କରବେ, ଫୁଲ୍ ୱାଚ୍ କରବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରିଦେବେ। ଆଉ ଫେସବୁକ୍ରେ ଯେନ୍ମାନେ ଦେଖୁଛନ୍, ଲାଇକ୍ କମେଣ୍ଟ କରବେ, ଆଉ କେନ୍ତା ଲାଗୁଛେ ଯେ କହେବେ। ଆଉ ଦେଖୁନ୍, ଏଇଟା ବେଶୀ ଭାଜବାର୍ ନାଇଁନ ଏଇଟାକେ, ପାଣିରେ ଗରମ କରିଥିଲି, ବେଶୀ ଗରମ ନାଇଁ କରି, ଫୁଟି ନାଇଥିଲା, ଖାଲି ଉଷୁମ କରିଦେଇଥିଲି। ପ୍ରେସର୍ କୁକର୍ରେ କରମି ତ, ସେଥିଲାଗି ଗରମ କରିଦେଇଥିଲି। ଆଉ ବେଶୀ ବେଳ ଏଇଟା ଗୁଟେ ସିଟି ଦେଲେ ସାଙ୍ଗେ ସାଙ୍ଗେ ବନ୍ଦ କରିବି, ନହେଲେ ଟିକେ ଖରାପ ହେଇଯିବା, ଗିଲଗିଲା ହେଇଯିବା। ଦେଖୁନ୍, ଏଇଟା ଲେମ୍ବୁ ଟିକେ ଦେଇଦେଇଛି, ଫାଳେ ଲେମ୍ବୁ, ବେଶୀ ନାଇଁ ଦେଇ, ଫାଳେ ଲେମ୍ବୁ ଦେଇଦେଇଛି, ଟିକେ ଭଲ୍ ଲାଗ୍ସି। ଖିଲା ଖିଲା ତ ହେସି ଏକରେ, ଦୁଇରେ ତାର୍ ଇଏଟା ବି ଭଲ୍ ଲାଗ୍ସି, ଫ୍ଲେଭର୍ଟା ବି ଟିକେ ଭଲ୍ ଲାଗ୍ସି, ଦେଇଦେଇଛି। ଦେଖୁନ୍, ଏଇଟା ହେଇଗଲା। ଗୁଟେ ସିଟି ମରାମି, ବେଶୀ ନାଇଁ ମରେ, ଗୁଟେ ସିଟି ମରେଇକି ସାଙ୍ଗେ ସାଙ୍ଗେ ବନ୍ଦ କରିଦେଇଥିମି, ଗ୍ୟାସ୍ ଗଲେ ଯାଇକରି ଖୁଲମି। ଦେଖୁନ୍, ଏଇଟା ସିଟି ମରେଇକି ବନ୍ଦ କରିଥିଲି। ଇଛେନ୍ ଗ୍ୟାସ୍ 15-20 ମିନିଟ୍ ହେଇଗଲାନ, ଗ୍ୟାସ୍ଟା ଗଲାନ। ଦେଖୁନ୍ କେତେ ବଢ଼ିଆ ହେଇଛେ ଯେ। ଆଉ ଖାଇବା ଟାଇମ୍ ବି ହେଇଗଲାନ। ଦେଖୁନ୍, ଏଇଟା ବାଢ଼ିଦେମି, କେତେ ବଢ଼ିଆ ହେଇଛେ ଦେଖୁନ୍। ଆପଣମାନେ ମୋ ଷ୍ଟାଇଲ୍ରେ ଘରେ କରି ଖାଇ ଦେଖୁନ୍ ଆଉ କମେଣ୍ଟ କରବେ।